ହ୍ୟାଲୋ ଦୋସ୍ତୋ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳର ଅଭିନନ୍ଦନ। ଆଉ ଇଟା ମୁଇଁ ଆଇଛେଁ ମୋର୍ ନାନୀ ଜିଜୁ ଘରକେ। ତ ନାନୀ ଜିଜୁ ମତେ ଫୋନ୍ କରିକରି କହୁଥିଲେ କି ବହୁତ ମିସ୍ କରୁଛନ୍, ମୁଇଁ ବି ସେମାନକେ ଟିକେ ମିସ୍ କରୁଥିଲି। ବହୁତ ଦିନ ହେଲା ଟିକେ ଭେଟା ଭୁଟି ହେଇ ନାଇଁ ପାରଥି, ଯାର୍ କାମରେ ସେ ଟିକେ ଟିକେ ବ୍ୟସ୍ତ ଥିନୁ ଆମେ। ତ ଆଜି ମୋର ବି ଟିକେ ଫ୍ରି ହେଇଗଲି ଆଜି। ଆଉ ଭଞ୍ଜା ମାନେ ବି ସ୍କୁଲ ମାନେ ଯାଉଛନ୍, ତ ସେମାନକେ ବି ନାଇଁ ଦେଖିଥିଲି ବହୁତ ଦିନ ହେଲା। ତ ସେମାନକେ ବି ଆଜି ରବିବାର ଅଛେ, ତ ଦେଖବାର୍ ଲାଗି ମୁଇଁ ବି ପଳେଇ ଆସଲି କାମ। ଆଉ ନାନୀ ଘରକେ ଏବେ ଏଣ୍ଟ୍ରି କର୍ମା ଏଟେ। ନାନୀ, କାଏଁ କାଏଁ ଗଲ ସବୁ? ନମସ୍କାର ନାନୀ। ନମସ୍କାର। ନମସ୍କାର। ନାନୀ ଘରକେ ଆସଲି ଏଟା। ଆମର ଏରିଆତ ଏଟା ଗୋଟେ ଚାଲସି ଏଟା, ଆକ୍ଚୁଆଲି ଏଟା ରୀତି ଗୋଟେ ଅଛେ ଆମର ଏରିଆତେ, ଭାଇ ଯଦି ଆସୁଛେ ବୋଇଲେ ପାଏନ୍ ଘଡେ ନିହାତି ମିଲି ଯାଏସି। ମୋର୍ ଜିଜୁ ତ ନାଇଁ ଥାଇର୍, ଯାଇଛନ୍ ବୁଲି ବୋଧେ କେନେ କେ ଯେ ମତେ ବି ଜଣା ନାଇଁ। ନାନୀକେ ପଚରାଲି ଆସଲି ଆଉ ନାନୀ କହିଲେ କି ଛକ ଆଡ଼ିକେ କେନେ ଗୋଟେ କାମ ଥିଲା, ସେ ଯାଇଛନ୍। ତ ତାଙ୍କେ ଟିକେ ଜଗବାକେ ବି ପଡ଼ବା। ତ ଆଇଛେଁ ଯେହେତୁ ତ ଘରେ ରହବାକେ ଏକା ପଡ଼ବା ଏଖେନ୍। ଆଜି ଆମର ବି ମ୍ୟାଡ଼ାମ୍ ମାନକେ ଛୁଆ ପିଲାକେ କାହାକେ ନି ଆନିନ୍ ନା, କାରଣ କାଣା କି ଘରେ ବି ଟିକେ କାମ ରହିଯାଇଥିଲା। ହେଲେ ନାନୀ ଆଉ ଜିଜୁକେ ଟିକେ ଭେଟବାର୍ ଲାଗି ଏଖେନ୍ ଘରୁ ଟିକେ ପଳେଇ ଆସଲି ମୁଇଁ ବି। ମତେ ବି ବହୁତ ମିସ୍ କରୁଥିଲି ଜିଜୁ ମାନକେ, ଆଉ ସେମାନେ ବି ମତେ ମିସ୍ କରୁଥିଲେ। ଏଟା ହେଲା ତାଙ୍କର ଘର, ତଲର ଘର ଏଟା। ଇଆଡ଼େ ବାହାର ଆଡ଼କେ ଏଟା କୁଆଁ ସିଷ୍ଟମ କରାହେଇଛେ, ନଲକୁଆଁ ଗୋଟେ ବି ଲଗା ହେଇଛେ, ମୋଟର ବି ଲାଗିଛେ। ହ୍ୟାଲୋ। ଏଟା ସିଢ଼ି ଅଛେ ଉପରକେ ଯିବାର ଲାଗି। ଏଟା ଆଉ ଗୋଟେ ଉପର ସିଢ଼ି ଫେର ଅଛେ ଏଟା। ସିଢ଼ିରୁ ଆସଲା ବେଲେ ଏଟା ହେଲା ବଡ଼ ହଲ୍ଟେ କରାହେଇଛେ ଏଟା। ହଲ୍ ସିଷ୍ଟମ ଅଛେ ଏଟା। ଆଉ ସାଇଡ୍ ମାନକେ କ୍ୱାର୍ଟର ସିଷ୍ଟମ କରାହେଇଛେ ଏଟା। ତଲରେ ବି କାମ ଚାଲିଛେ, ଉପରେ ବି କାମ ଚାଲିଛେ। ତ ନାନୀ ଜିଜୁ ମାନେ ଏଟା ଉପରେ ଏକା ଶୋଇ ଯାଉଛନ୍ ଛୁଆ ପିଲା ସାଙ୍ଗେ ସମସ୍ତେ ଏଟା। ଏଟା ଖଟ୍ଟେ ପଡ଼ିଛେ, ପଲଙ୍କ ବି ଦୁଇଟା ପଡ଼ିଛେ। ଇଆଡ଼େ ସିଆଡ଼େ କପଡ଼ା ମାନେ ବି ପଡ଼ି ରହିଛେ ଆଉ। ନା, କ୍ୱାର୍ଟର ସିଷ୍ଟମ ମାନେ ଏନ୍ତା କରାହେଇଛେ ଏଟା। କାମ ମାନେ ତ ଆଉ ବୋଧେ ବେଶୀ ଅଛେ ତାହେଲେ ମୋର୍ ଜାଣବାର୍ ହିସାବେ ବି। ୱାରିଂ କାମ ସରିଛେ, ଛପାଇ ଚାଲିଛେ, ସରିଯାଇଛେ। ଏଟା ବାହାରକେ ଯିବାଟା ଆର୍ ଗୋଟେ ବାଲକୋନି ଏଟା କରାହେଇଛେ ଏଟା। ଏଟା ନାନୀ ମାନେ ବାହାରେ ଟିକେ ବୁଲୁଛନ୍ ବୋଧେ, ବାହାର ଆଡ଼ର କାମ କାଣା ଅଛେ କି ଯେ ମିସ୍ତ୍ରୀ ଭାଇ ମାନେ ଡାକଲେ, ସେମାନେ ଦେଖବାର୍ ଲାଗି ଯାଉଛନ୍ ଏଟା। କାଣା ହେଲା ବୋଧେ ଦେଖି ଯାଇଛନ୍ ଏଟା କେନ୍ ଯେ ଏଟା ନାନୀ ମାନେ। ହ୍ୟାଲୋ ଭଞ୍ଜା। ହଁ ଜି। କାଁ କରୁଛ ବା? ସିଢ଼ି ତ ଚଢ଼ନା, ତାର ସାଙ୍ଗେ ସାଙ୍ଗେ ଏଟା ଫାଷ୍ଟ କରି ପଡୁଛେ ବାଲକୋନିଟେ। ଏଟା ବି ଗୋଟେ ଷ୍ଟାଇଲ୍ ସିଷ୍ଟମ ଦେଇ କରାହେଇଛେ। ମୁଇଁ ଯେତେବେଲେ ଆଗେ ଆସିଥିଲି, ଏଟା ମାନେ ତ କାମ ମାନେ କିଛି ହେଇ ନାଇଁ ପାରିତାଲି। ଏଟା ଯେନ୍ଟା ପାରାପିଟ୍ ମାନେ ବାହାର କରିଛନ୍, ପାରାପିଟ୍ ବି ବହୁତ ବଢ଼ିଆ କରିଛନ୍। ଇଟା ତାଙ୍କର୍ ଗାଁର ଏଟା କିଶୋର ଭାଇ ମିସ୍ତ୍ରୀ କାମ କରସନ୍। ସେ ତାଙ୍କର୍ କାମ ବହୁତ ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ବି କରିଛନ୍, ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ ପୁରା। ଉପର ତ ବହୁତ ଭଲ୍ ଲାଗଲା ଦେଖବାର୍ ଲାଗି, ତଳରୁ ଟିକେ ଆପଣମାନକେ ଦେଖାବି। ଘରର ସିନ୍‌ଟା ବହୁତ ପୁରା ମସ୍ତ ଲାଗୁଛେ ଦେଖବାର୍ ଲାଗି। ଘରର ଏଟା ବ୍ୟାକ୍ ସାଇଡ୍। କାମ ତ କମ୍ପ୍ଲିଟ୍ ହେଇ ନାଇଁ ପାରବା ତାଲି, ବାକି ଚାଲିଛେ, ମିସ୍ତ୍ରୀ ମାନେ ବି ଆଇଛନ୍, କାମ ଚାଲିଛେ। ଯାଉ ମିସ୍ତ୍ରୀ ଭାଇ ମାନକେ ପଚରାମା, ଆଉ କେତେ ଦିନ ଲାଗବା ନାନୀ ଘର କାମ ଯେ। ଏଟା ମିସ୍ତ୍ରୀ ଦାଦା ମାନେ ଅଛନ୍, ଟିକେ ପଚରାଇ ନେମା, ନାନୀ ଘର କାମ କେତେ ଦୂର ଯିବା ଯେ। କାଣା ଦାଦା, କେତେ ଦିନ ଲାଗବା ଆଉ? ଆଉ ଲାଗବା ଭାଇ, 10-15 ଦିନ ଭିତରେ ସରିଯିବା ଘର। 10-15 ଦିନ ଭିତରେ ସରିଯିବା। ଏଟା ଭାଇ ମାନେ ସମସ୍ତେ ପୁରା ଲାଗି କରି କରୁଛନ୍ କାମ। ଏ ଭାଇ ମାନେ ସରାବା ଲାଗି ଚେଷ୍ଟା ବି ଚଲେଇଛନ୍। ଖାଇ ସାରିଲା ପରେ ଏଟା ତ ଭଞ୍ଜା ମାନେ ଉପରେ ଗୋଟେ କାଣା ତାଙ୍କର ଗୋଟେ ଚାଲିଛେ, ତ ମୁଇଁ ଦେଖବାର୍ ଲାଗି ଆଉଛେଁ, ଆର୍ ଆପଣ ମାନକେ ବି ଦେଖାବି ଚାଲୁନ୍। ଏଟା ଚାଲିଛେ ଭଞ୍ଜା ମାନଙ୍କର ଏଣ୍ଟରଟେନମେଣ୍ଟ। ଡବା ଟିନ୍ ପିଟା। ଦେଶୀ କଳାକାର। ଯିବାକୁ ମତେ ହୋଇଛି ମା, ଯମୁନା ଯିବାକୁ ମତେ ହୋଇଛି ମା। ଆଖରୁ କଳସୀ ପଡ଼ୁଛି ରେ ଖସି, ଆଖରୁ କଳସୀ ପଡ଼ୁଛି ରେ ଖସି। ପାଦ ହେଉଛି ଅଥୟ, ମନ ହେଉଛି ଅଥୟ, ପାଦ ହେଉଛି ଅଥୟ, ମନ ହେଉଛି ଅଥୟ। ମାରେ ଆମର ରେ କାହ୍ନା, ରେ କାହ୍ନା, ରେ କାହ୍ନା, କାହ୍ନା, କାହ୍ନା। ଅନ୍ଧାର ଲାଗୁଛି ଲୋ। ଏଣ୍ଟରଟେନମେଣ୍ଟ ତ ବେଶୀ ହେଇଗଲା, ଇନ ଟିକେ ଷ୍ଟପ୍ କରୁ, ତଲକେ ଯାଉଁ, ଜିଜୁ ନିକେ ଦେଖମା ଟିକେ। ଏଟା ଭେନେକେ ଜୁଗି ଜୁଗି ଅଥା ପୁରା ଆମେ। ବହୁତ ବେଲୁ ମୁଇଁ ଜୁଗିଥିଲି, ଭେନେକେ ଫୋନ୍ କଲି, ଏବେ ସେ ଆଉଛନ୍, ତ ସେଥିର୍ ଲାଗି ମୁଇଁ ଟିକେ ତାଙ୍କେ ଜଗି ଯାଉଛେଁ ବାଟକେ ଏଇଟା। ମୋର୍ ଭେନେ ଇଟା ଆଉଛନ୍। ହ୍ୟାଲୋ ଜିଜୁ, ତମେ ଆସିଗଲ, ତମକେ ବହୁତ ବେଲୁ ୱେଟିଂ କରିଥିଲି ହୋ। ଉତର, ଉତର, ଉତର। ଭଗବାନ ମଙ୍ଗଳ କରନ୍ତୁ। ବହୁତ ଦିନ ପରେ ଦେଖ। ମୋର ଭେନେଇ ରେ। କିଏ ଟିକେ ଦେଖ। ଏଇଟା ମୋର ଜିଜୁ ହେ। ଏମାନକେ ଜୁଗି ଜୁଗି କରି ଏତ୍କି ଟାଇମ୍ ହେଇଗଲା ଏଇଟା। ମୁଇଁ ବହୁତ ବେଲୁ ପଳେଇ ସାରିଥିଲି, ନା ହେଲେ କାଁ କରମି, ଜିଜୁକେ ଜୁଗଲି ତ, ସେଥିର୍ ଲାଗି ଲେଟ୍ ହେଇଯାଇଛେ ଆଉ। ଆଚ୍ଛା, ଆଚ୍ଛା। ସେ ଅଧୁରା କାଁ କରିବେ ନାଇଁ?